ଜୁହାର, ଜୟ ମା ସମଲେଇ। ଆର୍ ଗୁଟେ ମୋର୍ ନୂଆ ଭିଡିଓକେ ସ୍ୱାଗତ ସାଙ୍ଗମାନେ। ଆରୁ ମତେ ରୋଗଟେ ହେଇଥିଲା ବୋଲି ତମକୁ ଆଗରୁ କହିଛେଁ, ଆର୍ ସେ ରୋଗ ଇହାଦେ ଆରୁ ନେଇନ, ଛାଡ଼ିଗଲାନ। ଯେ ମତେ ରୋଗ କେନ୍ତା କରି ହେଇଗଲା ଆର୍ ମୁଇଁ କେନ୍ତା କରି ଜାନ୍ନି ଯେ ତମକୁ କହୁଛେଁ ସାଙ୍ଗମାନେ। ପହେଲା ମତେ ବହୁତ ଦୁର୍ବଲ ଲାଗଲା। ଦୁର୍ବଲ ଲାଗଲା କି ହେତ୍କେ ମୁଇଁ ସୁବ୍ରତ ହସ୍ପିଟାଲ ଗନି ପାନ୍ନାଗଡ଼ର, ଆର୍ ହେମନ୍ତ ଡକ୍ଟରକେ ଦେଖାନି। ହେମନ୍ତ ଡକ୍ଟର CBC test କଲେ। CBC test କଲା ପରେ ହେତ୍କେ ସେମାନେ ଜାନଲେ ଯେ ରକ୍ତ କମି ଯାଇଛେ ବୋଲିକରି। ରକ୍ତ କମି ଯାଇଥିଲା ଯେ ହେତ୍କେ ଦୁଇଟା ରକ୍ତ ତମକୁ ନେବାର୍ ପଡ଼ବା ବୋଲିକରି କହେଲେ। ଆରୁ ମୁଇଁ ଦୁଇଟା ରକ୍ତ ନେନି। ଦୁଇଟା ରକ୍ତ ନେଲା ପରେ ହେତ୍କେ ହେମନ୍ତ ଡକ୍ଟର କହେଲେ, ତମେ ଆଗ୍କେ ଟିକେ ଯାଅ, ବଡ଼୍ ହସ୍ପିଟାଲ ଟିକେ ଦେଖ, ଆରୁ ହେମାଟୋଲୋଜି ଦେଖ, ତମର୍ ରକ୍ତ କାଏଁଥିର୍ ଲାଗି କମଲା ଯେ ଜାନବାର୍ ଲାଗି ହେମାଟୋଲୋଜି ଦେଖାବ ବେଲେ ଜନା ପଡ଼ବା, ହେମାଟୋଲୋଜି ତମେ ଡକ୍ଟର ଟିକେ ଦେଖ ଯାଅ ବୋଲିକରି କହେଲେ। ଆରୁ ମୁଇଁ ସାଙ୍ଗମାନେ ତାର୍ ପରେ ହେତ୍କି ମୁଇଁ ଭୁବନେଶ୍ୱର ଗନି, ଆରୁ ସେନେ ଦେଖାନି। ଆରୁ ଗୁଟେ ମୋର୍ ଭିଡିଓରେ ମୁଇଁ ଆର୍ କାଣା କାଣା ହେଇଥିଲା ଯେ କହେମି ସାଙ୍ଗମାନେ।